ହାଏ ଫ୍ରେଣ୍ଡ, ମୁଇଁ ଆପଣଙ୍କର ସିଆରପି ଦିଦି। ଆଜ୍ ଫେର୍ ନୂଆ ଇନଫରମେସନ୍ ନେଇକିରି ଆସିଛେଁ। ଆପଣଙ୍କର ପାଖକେ ଭିଆରଏଫ୍ ପାଣ୍ଠି ଆସୁଥିବା ସମସ୍ତ ସିଆରପି ମାନଙ୍କର ପାଖକେ, ସେଟା ଆପଣଙ୍କର ଆଞ୍ଚଳିକ ମଞ୍ଚକେ, ଆପଣଙ୍କର ଯେତେଟା ବି ଅଛେ ଏସଏଚଜି, ସେମାନକେ, ସେ ଆଞ୍ଚଳିକ ମଞ୍ଚ ମାନକେ ଭିଆରଏଫ୍ ପାଣ୍ଠି ଆସୁଥିବା, ସେଟା କାହାକେ କେତେ ପରସେଣ୍ଟ ନେ ଦେଉଛନ୍। ତ ବହୁତ କମ୍ ସୁଧନେ ଇ ଆଞ୍ଚଳିକ ପାଣ୍ଠି ଯୋଗେଇ ଦିଆ ହଉଛେ। କେନ୍ଟା ତ ସୁଧ କମ୍ ପରସେଣ୍ଟ ନେ ଅଛେ, କେନ୍ଟା ତ ସୁଧ ନାଇଁନ। ସେ କେନ୍ଟା କେତେ ପରସେଣ୍ଟ ନେ ଅଛେ, ଆଉ କିଏ କେତେ ଟଙ୍କା ପାଇବାର୍ କଥା, ଆଉ କେତେ ବର୍ଷ ନେ ପରିଶୋଧ କରି ପାରବାର୍ କଥା, ଭିଡ଼ିଓଟା ଶେଷ ତକର୍ ଦେଖୁନ୍, ହେଲେ ତାହେଲେ ଜାଣିପାରବେ ଯେ ଆଞ୍ଚଳିକ ମଞ୍ଚନେ ଆସୁଥିବା ଭିଆରଏଫ୍ ପାଣ୍ଠି କେନ୍ତା ଉପଯୋଗ କରୁଛନ୍ ବା ଆଗକେ କେନ୍ତା ଉପଯୋଗ କରବେ, ସେ ବିଷୟନେ ସମ୍ପୂର୍ଣ୍ଣ ବିବରଣୀ ଦେବି। ମୋର୍ ଭିଡ଼ିଓକେ ଯଦି ପ୍ରଥମ କରି ଦେଖୁଛନ୍ ହେଲେ ସବସ୍କ୍ରାଇବ୍ କରିଦଉନ୍, ଅଲ୍ ନୋଟିଫିକେସନ୍ ଦବଉନ୍, ଏନ୍ତା ନୂଆ ନୂଆ ଇନଫରମେସନ୍ ମାନ ପାଇବେ। ଆପଣମାନେ ଜାଣିଛନ୍ ଯେ ଆଞ୍ଚଳିକ ମଞ୍ଚ ଟିକେ ଯେନ୍ ପାଣ୍ଠି ଆସୁଛେ, ଆଗ ତ ଦିଆ ହଉଥିଲା 60,000 ଟଙ୍କା ଲେଖା, ଏବେ ସେଟା ତାରପରେ ଦିଆ ହଉଥିଲା 90,000 ଟଙ୍କା, ଏନ୍ତା କରି 1.5 ଲାଖ ଟଙ୍କା ଦଉଥିଲେ। ଏଥର ସିଧାସଳଖ 1.5 ଲାଖ ଟଙ୍କା ଆଞ୍ଚଳିକ ମଞ୍ଚକେ ବା ଭିଆରଏଫ୍ ପାଣ୍ଠି ଯୋଗେଇ ଦଉଛନ୍ ସରକାର। ସେ ପାଣ୍ଠିକେ କେନ୍ ହିସାବନେ ଉପଯୋଗ କରବେ ବା କେନ୍ ହିସାବନେ ଆପଣଙ୍କ ଏସଏଚଜି ମେମ୍ବର ମାନକେ ଦେବେ ଆଉ କାହା କାହାକେ ଦେବେ, ସେ ବିଷୟନେ ଆପଣଙ୍କୁ ସମ୍ପୂର୍ଣ୍ଣ ସୂଚନା ଦେବି। ଭିଡ଼ିଓଟା ଶେଷ ତକର୍ ଦେଖୁନ୍। ଆସୁନ୍ ଜାନମା। ପହିଲେ ତ ଜାନମା, ଯେନ୍ ମାନେ କି ଅଭାବୀ, ନିଃସହାୟ ପରିବାର, ଆଞ୍ଚଳିକ ମଞ୍ଚ ସଦସ୍ୟ, ଦିବ୍ୟାଙ୍ଗ, ତାରପରେ ଅସହାୟ, ଆଦିମ ଜନଜାତି, ଏକୁଟିଆ ମହିଳା କିମ୍ବା ମୁଖ୍ୟ ଥିବା ପରିବାର, ମାନବ ଚାଲାଣରୁ ଉଦ୍ଧାର କରାଯାଇଥିବା ବ୍ୟକ୍ତି, ଗୋତି ଶ୍ରମିକ, ପ୍ରବାସୀ ଶ୍ରମିକ, ମହାତ୍ମା ଗାନ୍ଧୀ ଜାତୀୟ ଗ୍ରାମୀଣ ନିଶ୍ଚିତ କର୍ମ ନିଯୁକ୍ତି ଯୋଜନାରେ ବର୍ଷକୁ 50 ଦିନ କାମ କରିଥିବା ବ୍ୟକ୍ତି, ଏମାନେ ଏଇ ଭିଆରଏଫ୍ ପାଣ୍ଠି ପାଇବାର୍ ଲାଗି ଯୋଗ୍ୟ। ଆସୁନ୍, କେତେ ଲେଖା ପାଇବେ ସେ ବିଷୟନେ ବି ଆପଣମାନକେ ଜଣାବି। ଏଇଟା କାହାକେ ତ 0% ନେ ବି ଦିଆହଉଛେ, ଆଉ କାହାକେ ତ ବହୁତ କମ୍ ସୁଧନେ। କାହାକେ କେତେ ଦେବେ ଆଉ ସେଟା ଜାନିପାରମା, ଆଉ କେତେ ବର୍ଷେ ସେଟା ପରିଶୋଧ କରବେ। ଭିଡ଼ିଓଟା ଶେଷ ତକର୍ ଦେଖୁନ୍। ଆସୁନ୍ ଜାନମା ଯେ ସ୍ୱାସ୍ଥ୍ୟ ସମସ୍ୟା ନିମନ୍ତେ ସହାୟତା ପାଣ୍ଠି ଯିଏ ନେଉଛି, ସେମାନେ 10,000 ଟଙ୍କା ପାଇବେ ଆର୍ଥିକ ସହାୟତା। ତାରପରେ ବର୍ଷକୁ ସେଟା 2% ଲେଖା ସୁଧ ହାର ରହିଛି। ତାରପରେ ସେ ପରିଶୋଧ ସମୟ ଅଛି 2 ବର୍ଷ ପର୍ଯ୍ୟନ୍ତ ସେମାନେ ପରିଶୋଧ କରବେ, 6 ମାସ ତକ୍ ମନିଟାରୀ ପିରିୟଡ଼ ରହିଛି। ତାହେଲେ 6 ମାସ ତକ୍ ସୁଝି ନାଇଁ ଲାଗେ, 6 ମାସ ପରେ ସୁଝି ପାରବେ। ଯାହା ସ୍ୱାସ୍ଥ୍ୟ ସମ୍ବନ୍ଧୀୟ ଲାଗି ଆର୍ଥିକ ସହାୟତା ନଉଛନ୍, ଭିଆରଏଫ୍ ପାଣ୍ଠିନୁ ଲୋନ୍ ନଉଛନ୍। ତାରପରେ ଯେନ୍ ମାନେ କି ପୋଷଣ ପାଇଁ ନିବେଶ ପାଣ୍ଠି ନଉଛନ୍, ଯେମାନେ ପୋଷଣ ଖାଦ୍ୟ ସମ୍ବନ୍ଧୀୟ ଲାଗି ଯେନ୍ ମାନେ ନଉଛନ୍, ସେମାନେ 1000 ଟଙ୍କା ତକ୍ ପାଇବେ। ସେମାନେ 0% ବା ବିନା ସୁଧନେ ସେମାନେ ଲୋନ୍ଟା ନେଇପାରବେ। କେତେ ମାସେ ଛୁଟବେ ସେମାନେ? 3 ମାସ ବା 6 ମାସ ମଧ୍ୟରେ ଛୁଟବେ, ବାକି 1000 ଟଙ୍କା ମାତ୍ର ସେମାନେ ପାଇବେ। ତାରପରେ ଆସୁନ୍ ଦେଖମା ଶିକ୍ଷା ସହାୟତା ପାଣ୍ଠି। ଶିକ୍ଷା ଲାଗି ବି ଦିଆହେଇଛେ, ପୁଅ ପାଠ ପଢ଼ାବାର୍ ଲାଗି, ଝିଅ ପାଠ ପଢ଼ାବାର୍ ଲାଗି, ସେ ଶିକ୍ଷା ସମ୍ବନ୍ଧୀୟ ଲାଗି 5000 ଟଙ୍କା ମାତ୍ର ସେମାନେ ଲୋନ୍ ନେଇପାରବେ। ଆଉ ସେଟା 2%। ଝିଅର ପାଠ ପଢ଼ା ପାଇଁ ବର୍ଷକୁ 0%। ପିଲାମାନକେ ଯଦି, ପୁଅମାନକେ ଯଦି ପାଠ ପଢ଼ାବେ ହେଲେ 2% ଦେବେ, ଝିଅମାନକେ ପାଠ ପଢ଼ାବେ ହେଲେ 0% ଦେବେ। ଝିଅମାନକେ କେତେ ଆଗକେ ନେବାର୍ ଲାଗି ସରକାର ଚାହୁଁଛନ୍, ସେଟା ଆପଣମାନେ ଜାଣିପାରୁଥିବେ। 24 ମାସ ତକର୍, 12ରୁ 24 ମାସ ତକର୍ ସେମାନେ ସୁଝବେ, 2 ବରଷ ତକର୍, 6 ମାସ ଏଟା ବି ମନିଟାରୀ ପିରିୟଡ଼ ଅଛି। ଯେମାନେ ପାଠ ପଢ଼ାବାର୍ ଲାଗି ନେବେ, 2 ବରଷ ତକର୍ ସେ ଲୋନ୍ଟା ପରିଶୋଧ କଲେ ବି ହେବା, ଆଉ ଏଟା 6 ମାସ ତକ ମନିଟାରୀ ପିରିୟଡ଼ ଅଛି। ତାର୍ ମାନେ 6 ମାସ ତକର୍ ସୁଝି ନାଇଁ ଲାଗେ, 6 ମାସ ପରେ ସେମାନେ ସୁଝବେ। ତାରପରେ ଅଛେ ଜରୁରୀକାଳୀନ ପାଣ୍ଠି। ଧରି ନଉନ୍, ଜରୁରୀକାଳୀନ ପାଣ୍ଠି ମାନେ ଯାହାର ବି ଆକସ୍ମିକ ଦୁର୍ଘଟଣା ହେଇଗଲା, କିଛି ବି ଜରୁରୀ କାମ ଆସିଗଲା, ହେଲେ ସେମାନେ ଇ ଭିଆରଏଫ୍ ପାଣ୍ଠିଠୁ ସେମାନେ ନେଇପାରବେ। ସେଥିର୍ଲାଗି 5000 ଟଙ୍କା ତକ୍ ସେମାନେ ନେଇପାରବେ। ତାରପରେ ବର୍ଷକେ 1% ଲେଖା ସୁଧ ଅଛି। ଆପଣମାନେ ଜାନିପାରୁଥିବେ, ଆମେ ସିଆଇଏଫ୍ ଋଣ ଦେଉଛୁଁ ବା ନେଉଛୁଁ, ହେଲେ ସେଟା କେତେ ଲେଖା ଇଣ୍ଟରେଷ୍ଟ? ମାସକେ 1% କହୁଛନ୍, କିନ୍ତୁ ବର୍ଷକୁ 12%। ଯଦି ଭିଆରଏଫ୍ ନେବେ, ହେଲେ 1% ଲେଖା ସୁଧ ଅଛେ। ସେଟା 24 ମାସ ତକ୍ ସେମାନେ ପରିଶୋଧ କରବେ, 6 ମାସ ତକର୍ ମନିଟାରୀ ପିରିୟଡ଼ ଅଛି। ତାରପରେ ଜୀବିକା ସହାୟତା ପାଣ୍ଠି, ଲାଇଭଲିହୁଡ ଆକ୍ଟିଭିଟି ଲାଗି କିଛି ବି ନେଉଛନ୍ ଆପଣମାନେ, 5000 ଟଙ୍କା ଟଙ୍କା ତକ୍ ନେଇପାରବେ ଭିଆରଏଫ୍ ପାଣ୍ଠି। ତାର୍ ପରେ ବର୍ଷକେ 3% ଅଛେ। ଆପଣ ଯଦି ଲାଇଭଲିହୁଡ୍ ଆକ୍ଟିଭିଟି କରଛନ୍, ଧର କୁକୁଡ଼ା ପାଳନ, ଛେଳି ପାଳନ, ଗାଈ ପାଳନ କି କିଛି ବି ବିଜନେସ୍ କରୁଛନ୍, ପନିପରିବା ବିଜନେସ୍ କରୁଛନ୍, ତାହେଲେ ଆପଣମାନେ ଜୀବନ ଜୀବିକାକେ ଉନ୍ନତି କରବାର୍ ଲାଗି ଯଦି ଆପଣମାନେ ଭିଆରଏଫ୍ ପାଣ୍ଠିଟି ନଉଛନ୍, 3% ତକ୍ ସୁଧ ଦେବେ। ସେଟା ବି 12ରୁ 24% ତକ୍, 24 ମାସ ତକ୍ ପରିଶୋଧ କରବେ। 6 ମାସ ତକ୍ ମନିଟରୀ ପିରିୟଡ଼ ଅଛେ। ଆଉ ତାରପରେ ଇଟା ହେଲା ଆଜିର୍ ଭିଡିଓ। ଯଦି ଆପଣମାନେ ଆପଣଙ୍କର ଅଞ୍ଚଳନୁ ଭିଆରଏଫ୍ ପାଣ୍ଠି ଉଠାବାର୍ ଲାଗି ଚାହୁଁଛନ୍, ଆପଣଙ୍କର ନିକଟସ୍ଥ ଯିଏ ବି ଅଛନ୍, ଆପଣଙ୍କର ଆଞ୍ଚଳିକ ମଞ୍ଚ ନେ ବା ଆପଣଙ୍କର ଗାଁନେ ଯିଏ ବି ସିଆରପି/ସିଏମ୍ ଅଛନ୍, ତାଙ୍କର ଥ୍ରୋଠୁ ଇ ଭିଆରଏଫ୍ ପାଣ୍ଠିଟା ନେଇପାରବେ ବା ଆପଣଙ୍କର ଏମବିକେଙ୍କ ସହାୟତା ବି ନେଇପାରବେ। ଇଟା ହେଲା ଆଜିର୍ ଭିଡିଓ। ଭିଡିଓ ଆପଣମାନକେ ଯଦି ହେଲ୍ପଫୁଲ୍ ହେଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍‌କେ ଭୁଲବେନି। ଏନ୍ତା ନୂଆ ନୂଆ ଇନଫରମେସନ୍ ପାଇବେ, ଜିପିଏଲ୍ଏଫ୍, ସିଏଲ୍ଏଫ୍ ବା ଓଏଲ୍ଏମ୍ ବାବଦନେ ସବୁ ଇନଫରମେସନ୍ ମୁଇଁ ଦେବି। ଆପଣମାନେ ମୋର୍ ଭିଡିଓ ସହିତ ଯୋଡ଼ି ହେଇକିରି ରହିଥଉନ୍ ଆଉ ଲାଇକ୍, ସେୟାର କରୁନ୍ ଆଉ ସୁନ୍ଦର କମେଣ୍ଟ କରୁନ୍। ଇଟା ହେଲା ଆଜିର୍ ଭିଡିଓ। ରହିଲି, ନମସ୍କାର, ଜୟ ଜଗନ୍ନାଥ। ଆଉ ଗୋଟେ ଭିଡିଓନେ ଫେର୍ ଦେଖା।